କହେସନ୍। କାଣା କହେସନ୍ ଜାନିଛ? ଗାଈ ଖାଇଗଲା ପାଚଲା କଦଳୀ, ଘୁଷୁରି ଖାଇଲା ପାନ, ବନର ବିରାଡ଼ି ବୈଷ୍ଣବ ହୋଇ ସବାରେ କରୁଛି ଜ୍ଞାନ। ମାମୁ ଗୋ, ପ୍ରକୃତରେ ଯଦି ସେ କୃଷ୍ଣ ଭଗବାନ ହେଇଥିତେ ବୋଇଲେ ତାକର ଶଙ୍ଖ ଚକ୍ର ଗଦା ପଦ୍ମ ତ ଦିଶିଥିତା ଗୋ। କାଇଛେ ନାଇଁ ଦିଶବାର ଯେ? ଆମେ କଥାଟେ ପଚରାମା, କହିପାରବେ କାଏଁ ଯେ ପଚରାବ? ହଁ, ସୁରୂପୀ ଲାତି ବତରେ ରହ, ଆର୍ କହୁଛୁ ଅଳପ ଭାବୁଛୁ ଜହ। କହୁଛୁ ଅଳପ ଭାବୁଛୁ ଜହରେ, ସୁରୂପୀ ଲାତି ବତରେ ରହ, ବତରେ ରହ, ବତରେ ରହ। ଆଗୋ ଦେବକୀର ଗର୍ଭେ ଜନମ, ହୀନ ବୁଦ୍ଧି ନ ଗଲା ପୁଣ, ନ ଗଲା ପୁଣ। ର, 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 ହୀନ ବୁଦ୍ଧି, କାଁ? ମାମୁ ଗୋ, ଦେବକୀର ଗର୍ଭେ ଜନ୍ମ ହେଇଥିଲେ କାଁ କରବ? ହେଲେ ଇ ପିଲା ତ ହୀନ ପ୍ରକୃତି। ହଏ, ହଏ। ହଏ, ହଏ। ହଏ, ହଏ। ହଏ, ହଏ। ଆଗୋ ଦେବକୀର ଗର୍ଭେ ଜନମ, ହୀନ ବୁଦ୍ଧି ନ ଗଲା ପୁଣ, ନ ଗଲା ପୁଣ। କ୍ଷୀର ପାନ କଲୁ ତୁଇ ପୂତନା ନାସିଲୁ, କ୍ଷୀର ପାନ କଲୁ ତୁଇ ପୂତନା ନାସିଲୁ। ର, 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 ର। ମାମୁ ଗୋ। ହେ ମାଝି ଗୁଟେ ମର୍ଡର କଲେ ଯେ ସେ ମାମୁ ଗୋ, ସେଟା ପୁତନା ଯେ ମାରି ନେଇଥିଲା। ମତେ ମୁଇଁ ସେ ପୁତନା କାଏଁ? ଆର୍ କେଡ଼େ କପଟିଆ ରେ ନନ୍ଦର ପୁଅ ରେ। ସୁରୂପୀ ଲାତି ବତରେ ରହ, ବତରେ ରହ, ବତରେ ରହ। ଆଗୋ ଜଳନ୍ଧର ଭେଷ ହୋଇଲୁ, ବୃନ୍ଦାବତୀକୁ ଯେ ନାସିଲୁ ମା, ବୃନ୍ଦାବତୀକୁ ଯେ ନାସିଲୁ। କେତେ ମାୟା କଲୁ ତୁଇ ନିଜେ ମାୟା ହେଲୁ, କେତେ ମାୟା କଲୁ ତୁଇ ନିଜେ ମାୟା ହେଲୁ। ମାମୁ ଗୋ, ଇ ସୁଦାମ ବୋଲୁଛେ ଯିବା ମୋ ହାତରେ। ସୁରୂପୀ ଲାତି ବତରେ ରହ, ବତରେ ରହ, ବତରେ ରହ। ମାମୁ ଗୋ, ମାଇ ମାଇ ବୋଲୁଛେ, ମାଇ ବୋଲିଦେଲେ ନାଇଁ ହୁଏ। ମାମୁ ଗୋ, ଆମେ ଯେନ୍ଟା ପଚରାମା କହେବେ ତ? ହଁ। ଆଗୋ ନଟବର ମୋହନ, ସେ ରାଧା ତୁମର ଘରେ ନେଇନ। କାମଲ, କାମଲ। ସେ ରାଧା ତୁମର ଘରେ ନେଇନ ଗୋ। ଘରେ ନେଇନ? ନଟବର ମୋହନ। ହଁ, ହେନ୍ତା ହେଇଥିବା, ହେନ୍ତା ହେଇଥିବା। ନା ଗୋ ବାବୁ, ଖାଲି ରାଧା ନିକେ ଯ, ରାଧା ନିକେ ଯ ବୋଲୁଥିସନ୍ ନାଇଁ ଗୋ ମାମୁ। ଆଗୋ ନଟବର ମୋହନ। ସେ ରାଧା ତୁମର ଘରେ ନେଇନ, ସେ ରାଧା ତୁମର ଘରେ ନେଇନ ଗୋ ନଟବର ମୋହନ। ତୁଳସୀ ବନେ ଫୁଲ ତୋଲା ବେଲେ, ମଣି ଚୂଳ ନାଗ ସେ ରାଧାକୁ ଗିଳିଲା। ମଣି ଚୂଳ ନାଗ ସେ ରାଧାକୁ ଗିଳିଲା। ମାମୁଁ ଗୋ, ସର୍ପ ଗର୍ଭେ ରାଧା ହେଲେ ବନ୍ଧନ ଗୋ, ନଟବର, ନଟବର ମୋହନ। ଆଗୋ ସର୍ପ ଗର୍ଭୁ ରାଧା କିପରି ମୁକତି ହେଲେ ଗୋ କୁଞ୍ଜ ବିହାରୀ, ମୋର ମୁରଲୀଧାରୀ। ପ୍ରମାଣ ଦେଲେ ଗୋ ଯିବି ରାଧାପୁରେ, ପ୍ରମାଣ ଦେଲେ ଗୋ ଯିବି ରାଧାପୁରେ। ମାମୁଁ ଗୋ, ବୀର ଲେଖେ ବାବୁ ସତ୍ୟ ବଚନ ଗୋ, ନଟବର, ନଟବର ମୋହନ। ସଖା, ଅତି ସୁନ୍ଦର ଭାବରେ ମୋର ଦୂତୀ ଆଜ୍ଞା ଗୋଟେ ପ୍ରଶ୍ନଟେ କଲେ ଯେ ମଣିଚୂଳ ସର୍ପରେ ଗର୍ଭରେ ରାଧା ରହିଯାଇଛନ୍, କେନ୍ତା କରି ଆସିଲେ? ଦୂତୀକେ କହିଦିଅ। ଏଟା ମାନେ 10 ପଇସି, 5 ପଇସି ମାନେ ଏଭେ ନାଇଁ ଚଲବାର ନ ଗୋ। ଟଙ୍କିଆ, 2 ଟଙ୍କିଆ ନାଇଁ ଚଲବାର ନ ବଲବ ଯ। ଆଜକାଲ ଟକେ 2 ଟକେ ନାଇଁ ଚଲବାର ନା, 5ରୁ ଉପର କହ। ସତେ? ହେ ଚାରି ତରା ଗୁଞ୍ଚା ମୂଷାରେ ଗୁଞ୍ଚା ମୂଷା। ତତେ ନାଇଁ ଦିଏ ବଢ଼େଲ। ସମାଲ ସମାଲ ତୋର ଗୁଞ୍ଚା ମୂଷାକେ ମାମୁଁ ଦେମି ଜହର। ମାମୁଁ ଗୋ। ମତେ ଜହର ଦେବାର କେ ଯଦି ଯେ ବି ଥିବା, ହଏ, ହଏ। ମତେ ଯଦି ଆନ୍ତରିକ ଭିତରୁ ମୁକୁନ୍ଦକେ, ହଏ, ହଏ, ପ୍ୟାର ନି କରୁଥିବା, ମତେ ମୋର ବିରୋଧ ଲୋକ ବି ବହୁତ ଥିସନ୍, ହଏ, ଯେ, ହଏ, ଏଇ କଳାକେ ଏନ୍ତା ଆଗକେ ବଢ଼ି ଯାଉଛୁ, ଏନ୍ତା ବୋଲେ ଦେବା ବୋଲେ କିଏ? ହଏ, ହଏ। ଦେବା। ହଏ, ହଏ। ନା ତ। ଏ ଚାରି ତରା ଗୁଞ୍ଚା ମୂଷାରେ ଗୁଞ୍ଚା ମୂଷା। ଏ ଚାରି ତରା ଗୁଞ୍ଚା ମୂଷାରେ ଗୁଞ୍ଚା ମୂଷା। ବଢ଼େଲ। ମାମୁଁ ଗୋ। ସମାଲ ସମାଲ ତୋର ଗୁଞ୍ଚା ମୂଷାକେ ପିଲା ଦେମି ଜହର। ଏ ସମାଲ ସମାଲ ତୋର ଗୁଞ୍ଚା ମୂଷାକେ ମାମୁଁ ଦେମି ଜହର। ମାମୁଁ ଗୋ, ପାଛେ ବାର ଅଛେ ବୋଲି ଆସୁଛୁ ସମୀରେ ଗୁଞ୍ଚା, ଆସୁଛୁ ସମୀର। କେବେ ଛିଡ଼େ ନେଇ ପାରୁବା ବାରିର ସେମି, ବାରିର ସେମି। ପାଛେ ବାର ଅଛେ ବୋଲି ଆସୁଛୁ ସମୀରେ ଗୁଞ୍ଚା, ଆସୁଛୁ ସମୀର। କେବେ ଛିଡ଼େ ନେଇ ପାରୁବା ବାରିର ସେମି, ବାରିର ସେମି। ଯା ଯା ରେ ଅବଲା ପିଲା, ଯା ଯା ରେ ନନ୍ଦର ବଲା, ଯା ଯା ରେ ଅବଲା ପିଲା, ଯା ଯା ରେ ନନ୍ଦର ବଲା, ବଲା, ବଲା। ମାମୁଁ ଗୋ, ଇ ଗୁଞ୍ଚା ମୂଷା କେନ୍ତା କରୁଛି ଜାନିଛ? ଖାଲି ମାୟା ବଡ଼ଲ କୁଚରି କୁଚରି ଖାଏସି। ହାଁ? ସତେ ବାଛି ଖାଉଛେ ଗୁଞ୍ଚା ମୂଷା, ମାୟା ବଢ଼େ ଲୋ। ସାରା ସମାଜର ଗୁଞ୍ଚା ମୂଷାକେ ପିଲା ଦେମି ଜହର। ହେଥିଲାଗି ଆମେ ଯେନ୍ଟା ପଚାରୁଛୁ ହେଟା କହ। ସଖା, ଯେ ରାଧାକେ ମଣିଚୂଳ ସର୍ପ ଗିଲିଛେ, ଆର୍ ତମର ମାଇ ଘରେ ନାଇନ ବୋଲି ଗୋଟେ ପ୍ରଶ୍ନଟେ କରିଛନ୍। ହଏ, ହଏ। ହେଁ? ଆର୍ ମତେ, ହେଁ? ଗୁଞ୍ଚା ମୂଷା। ହଁ। ଆମେ ଯାହା କହେଲେ ବି କାଣା? ହେ ଗଲା କଥା ଦେଲୁ ପାସୁରି, ଦେଲୁ ପାସୁରି। ଏ ଧନ କହିଥିଲୁ ତୁଇ ସତ୍ୟ କରି ଗୋ। କହିଥିଲୁ ତୁଇ ସତ୍ୟ କରି ଗୋ, ତୁଇ ସତ୍ୟ କରି। ଗଲା କଥା, ଗଲା କଥା ଦେଲୁ ପାସୋରି। ସଖା ହୋ, ଆଗୋ ତ୍ରେତୟା ଯୁଗରେ ଜାଣ, ଏ ତୁଇ ସୁବର୍ଣ୍ଣ ସୀତା ପୁଣ ଗୋ, ସୁବର୍ଣ୍ଣ ସୀତା ପୁଣ। ସୀତାକୁ ଛାଡ଼ିଣ ତୋର ସଙ୍ଗେ ମୁଇଁ। ହେ ସୀତା, ଅଶୋକ ବନରେ ରାବଣ ନେଇକି ରଖିଥିଲା, କିନ୍ତୁ ଏଇ ଦୂତୀ ସୁବର୍ଣ୍ଣ ସୀତା ହେଇଥିଲେ। ଯେ ତୁମେ ଚଷମା ପିନ୍ଧିଲ, ଚିହ୍ନି ନାଇଁ ପାରଲ? ଆଗୋ ସୀତାକୁ ଛାଡ଼ିଣ ତୋର ସଙ୍ଗେ ମୁଇଁ। ଗୁଟେ ଠାନେ ରହିଥିଲେ ସୁନ୍ଦରୀ ଗୋ। ଏ ଗଲା କଥା, ଏ ଗଲା କଥା ଗୋ ଦେଲୁ ପାସୋରି। ସୀତାକେ ଛାଡ଼ି ଦେଇ କରି ତାକର ସାଙ୍ଗେ ମୁଇଁ ସେତୁବନ୍ଧ ଯେତେବେଲେ ବନ୍ଧନ ହେଲା ବେଲେ ତାକର ସାଙ୍ଗେ ମୁଇଁ ନିଜ ତିନି ପୁରୁଷ ରୂପ ହେଇଥିଲି। ଏ କଥାକେ ଭୁଲି ଯାଉଛୁ। ତାରପରେ କାଣା ହେଇଥିଲା ଜାଣିଛ? ଆଗୋ ଅର୍ଦ୍ଧ ନିଶା ରାତ୍ରି ଗୋ ଧନ, ଯେତେବେଲେ ମୁଇଁ ଡାକିଲି ପୁଣ ଗୋ, ଯେତେବେଲେ ମୁଇଁ ଡାକିଲି ପୁଣ। ତୋ ସ୍ୱାମୀକେ ଛାଡ଼ି ଗୋ, ତୋ ପୁତ୍ରକୁ ଛାଡ଼ି, ତମର ସ୍ୱାମୀକେ ଆର୍ ତମର ଛୁଆ ପିଲାକେ ଛାଡ଼ି ଦେଇ କରି ମୋର୍ କଥା ଭାବି ତୁଇ ଆସିଲୁ ଚାଲି ଗୋ, ଗଲା କଥାରେ, ଗଲା କଥା ଗୋ ଦେଲୁ ପାସୁରି ଗୋ। ସଖା, ମୋର୍ ମନ୍ ଜାନୁଛେ ମନର୍ କଥା, ଆର୍ ଜାନବା କିଏ? ଆଘର୍ କଥାକେ ସୋର୍ କରିଦେଲେ। କିନି? ଆଗୋ ରାଧା ଭାବି ତତେ ରେ ଧନ, ତୋର୍ ସଙ୍ଗେ ପିରତି କରିଲି ପୁଣ କରିଲି ଧନ। ଆଗୋ ଦୁଇଟା ସନ୍ତାନ ଜନ୍ମ କଲୁ ରେ ତୁହି। ହଁ ଯେ, କାଁ ହେଲା? ହେ କଥାକେ ଭୁଲି ଯାଉଛ? ରାତ ଗଇ ବାତ ଗଇ ନା ଗୋ ମାମୁ। ଉଦ୍ଧବ ଖଲ୍ୟକାର ନାମ ଯେ ସେହି। ଆଗୋ ଗୀତରେ ଦେଖ ଯେ ମୁକୁନ୍ଦ ଲେଖଇ ରେ। କଲା କଥାରେ, କଲା କଥା ମୋର ଦେଲୁ ପାଶୋରି, ଦେଲୁ ପାଶୋରି। ସଖା, ମଣିଚୂଳ ସର୍ପ ରାଧାକେ ଗିଲି ଦେଇଛେ ବୋଲି ପ୍ରଶ୍ନ କରୁଛନ୍। ହଏ, ହଏ। ତାହେଲେ ଦୂତୀ ସଜନୀ ଗୋ, ତମର ପ୍ରଶ୍ନର ଉତ୍ତର ମନ ଦେଇକି ଶୁଣ ତ, ମୁଇଁ କହୁଛେ। କାଁ ବୋଲୁଛ? ଶୁଣ ଗୋ ସଜନୀ, ଯାହା ପଚାରିଲ କହିବି ସଭା ମଧ୍ୟର। ଗୋଟି ଗୋଟି କରି କହିବି ବୁଝାଇ, ଶୁଣିବେ ପଣ୍ଡିତ ନର ଗୋ ସଜନୀ। ଯାହା ପୁରାଣେ ଉତ୍ତର। ଆଗୋ ଯେତେବେଲେ ଦେଖ ମଣିଚୂଳ ସର୍ପ ରାଧାକୁ ଗିଳିଲା ଜାଣ। ତୁଳସୀ ବନରେ ଗରୁଡ଼କୁ ଡାକି ଗରୁଡ଼ ଆସିଲା ପୁଣ ସଜନୀ ଗୋ, ଯାହା ପୁରାଣେ ପ୍ରମାଣ। ଯେତେବେଲେ ମଣିଚୂଳ ସର୍ପ ଗିଲି ଦେଇଛେ, କାଣା ହେଇଛେ ଜାନିଛ ସଖା? ତୁଳସୀ ବନର ଗରୁଡ଼କେ ଡାକିକରି ଆନିଛନ୍। ଆର୍ ଗରୁଡ଼ କାଣା କରିଛେ ଜାନିଛ? ହେଁ? ଆଗ ସେ ସର୍ପର ଗର୍ଭରୁ, ସେ ସର୍ପର ଗର୍ଭରୁ ଯେ ଫାଡ଼ିଲା ଯେ ଜାଣ। ସେ ସର୍ପକୁ ଗରୁଡ଼ ଯେ କରିଲା ଭକ୍ଷଣ। ସେ ମଣିଚୂଳ ସର୍ପର ଗର୍ଭକେ ଫଟେଇକରି ଗରୁଡ଼ କାଣା କଲେ? ରାଧାକେ ବାହାର କରିଦେଲେ। ଆର ଗରୁଡ଼ ସର୍ପକେ ନିଜେ ଭକ୍ଷଣ କରିଦେଲେ। ଆମ ସର୍ପକେ, ମଣିଚୂଳ ସର୍ପକେ ଗରୁଡ଼ ଭକ୍ଷଣ କରିଦେଲେ। ଆଗ ସୁଦର୍ଶନ କରି ଜାଣ, ଆଗ ସୁଦର୍ଶନ କରି ଜାଣ, ଆଗ ନିଜେ କୁମ୍ଭ ଧରି ମୋର ସେ ରାଧିକା ମାଇ, ଆଗ ଖାକ କୁମ୍ଭ ଧରି ମୋର ରାଧିକା ମାଇ, ଗୃହରେ ହେଲେ ପ୍ରବେଶ ନାରୀ ସଗୋ, କେତେ କରୁ ତୁଇ ରୋଷ ଗୋ।